କ୍ରିଏଟର। ଆର୍ ଆମେ ଯଦି ସାଇଲେଣ୍ଟ ହେମା ବେଲେ କେନ୍ତା କରି ଆଗାଡ଼େ ଦେଖମା କହ? ତ ଟିକେ ବାହାରବାର କଥା ନା। ତ ପହଲା ତ ସବକେ thank you so much, ଯେନ୍ ଟିମଟା ଅର୍ଗାନାଇଜ କରିଛନ୍। ସ୍ପେଶାଲ ଆମର ପୀତାମ୍ବର ଭାଇ ଲାଗି ହେଇପାରିଛେ ଆମର ପଦମପୁର କଣ୍ଟେଣ୍ଟ ମିଟଅପଟା। ଆଉ ମତେ ନି ଲାଗିଥି କି ଷ୍ଟେଜକେ ମୁଇଁ ନାଇଁ ଆସିପାରେ। ଆର୍ ଇ ଷ୍ଟେଜକେ ଆସବାର ଲାଗି ବହୁତ ମେହନତ ଆର୍ ବହୁତ ଲୋକର କଥା ଶୁଣବାର ପଡ଼ିଛେ। ଏନ୍ତା ବି କି ପୁରା ଘରେ ବି ବସିକରି ଖାଇଲା ବେଲେ କଥା ଶୁଣବାର ପଡ଼ିଛେ। ହେ କି ନି ସେ? ତ କେନ୍ସି ଲୋକ ବି କାହାର ନୁ କମ୍ ନି ସେ। ଏନ୍ତା ନି ଭାବ କି ଖାଲି କଣ୍ଟେଣ୍ଟ କ୍ରିଏଟର ହେଲେ ହିଁ ସକ୍ସେସ୍। କହେସନ୍ ତୁଳସୀ ଦୁଇ ପତ୍ରରୁ ବାସେ, ଏନ୍ତା ଭଗବାନ ସମସ୍ତଙ୍କୁ ଗୋଟେ ଗୋଟେ କଳା ଦେଇଛନ୍। ଆମର ଆଗରେ ବହୁତ ବଡ଼ କଳାକାର ଆଜ୍ଞା ମାନେ ଅଛନ୍, ଆମେ ତ କିଛି ନି ସେ, ଆମେ ଖାଲି ସାମାନ୍ୟ କଣ୍ଟେଣ୍ଟ କ୍ରିଏଟରଟେ। ବାକି କଣ୍ଟେଣ୍ଟ କ୍ରିଏଟରକେ ଏତ୍କି ସାମାନ୍ୟ ଭାବସନ୍ ଲୋକ ମାନେ, କାଣା କହେମି, ଥରେ ଏନ୍ତା ଷ୍ଟେଜକେ ଆସିକରି ତ ବାବା ଏତ୍କି ଲୋକର ପ୍ୟାର ଆଗରେ ଠିଆ ଉଠିଥିସି। ଆଉ ବହୁତ ସାରା ଲୋକ ବହୁତ କିଛି ଶିଖବାର ଲାଗି ବି ଆସିଛନ୍। ମୁଇଁ ବି ଶିଖି ଶିଖି ଆଗକେ ବଢୁଛେଁ। ଆଉ କଣ୍ଟେଣ୍ଟ କ୍ରିଏଟର ମାନେ ଇଟା ନାଇଁ କି ଆମେ ଖାଲି କଣ୍ଟେଣ୍ଟ କ୍ରିଏଟ କରି କରି ପଇସା କମାମା। ଯେନ୍ତା ବହୁତ ସାରା ମାନେ ଆମର କଣ୍ଟେଣ୍ଟ କ୍ରିଏଟର ଦାଦା ଦିଦି ମାନେ କହିଗଲେ ଅଲରେଡି କି ଆମେ ଏନ୍ତା କାମ କର୍ମା କି ଆମେ ମରିଗଲେ ବି ଲୋକ ସୋର କରୁଥିବେ କି ଭାଇଟେ ଏନ୍ତା ଥିଲା ବୋଲିକରି। ବୁଝିଲ ତ? ଆଉ ସ୍ପେଶାଲ thank, ଯାହା ବି ହଉ, ଏତ୍କି ବିଲିଭ ନି ଲାଗିଥି କି ବର୍ଷା ଏତେ ହେବା, ଫେର୍ ବି ଏତ୍କି ବଢ଼ିଆ ଅର୍ଗାନାଇଜ କରବେ। ଆଉ ମୁଇଁ ବି ଥର ଭାବିଛେଁ, ଯେତେ ବି ଲୋକ ଆସିଛୁ, ଗୋଟେ ଜଏଣ୍ଟ ଆକାଉଣ୍ଟ ଖୁଲମା, ଆର୍ ହର୍ ମାସରେ ଯାହାର ନୁ ବି 20 20 ଟଙ୍କା, ବେଶୀ ନି କହବାର୍ ମୁଇଁ, 20 20 ଟଙ୍କା ଡୋନେଟ କର୍ମା, ଆଉ 1 ମନ୍ଥରେ ଗୋଟେ ଲୋକର ବି ହେଲ୍ପ କର୍ମା, ସେତେବେଲେ ଲାଗବା କି କଣ୍ଟେଣ୍ଟ କ୍ରିଏଟର ଏନ୍ତା। ହେଇପାରବା କି ନି? ହେଇପାରବା ତ? ଭାଇ, ସକ୍ସେସ୍ ହେବାର୍ ଲାଗି ନା ବହୁତ ବହୁତ ଷ୍ଟ୍ରଗଲ ଲାଗ୍ସି। ଲୋକକେ ଖାଲି ଲୋକର ସକ୍ସେସ୍ ଦିଶସି, ମେହନତ ନାଇଁ ଦିଶେ। ମୁଇଁ ଯେତେବେଲେ ୟୁଟ୍ୟୁବ ଷ୍ଟାର୍ଟ କରିଥିଲି, ମୋର୍ କଥା କହୁଛେଁ, ଏତ୍କେ 4 ବର୍ଷ ହେଲା ୟୁଟ୍ୟୁବରେ, ଫିଲହାଲ 74,000 ମୋର୍ ସବସ୍କ୍ରାଇବର ଅଛନ୍। ପହଲା ଯେତେବେଲେ 500 ସବସ୍କ୍ରାଇବର ବି ନାଇଁ ହେଇଥି, ଘରର୍ ଲୋକ, ଗାଁର୍ ଲୋକ କାଁ ବୋଲନ୍, ମୋର୍ ବାପାକେ ଡାଇରେକ୍ଟ କହନ୍, "ତୋର୍ ପିଲା ପାଗଲ ହେଇଗଲାନ।" ତ ଘରକେ ଆସିକରି ବାପା ଖାନା ଦିଅନ୍, ମାନେ ବସିକରି ସବେ, ଆର୍ କହବେ, "ତୁଇ ଏନ୍ତା ଏନ୍ତା କରୁଛୁ, ତୁଇ ପାଗଲ ହେଇଗଲୁନ।" ସେତେବେଲେ ପୁରା ଆଖିର୍ ଧାରା ବାହାରିଯାଏ। ବାକି ଯେନ୍ ଦିନ ସକ୍ସେସର କିଛି ପାଦ ଆଗକେ ବଢ଼ନି ନା, ଏବେ ସେ ଲୋକମାନେ କାଁ କହେସନ୍, "ୱା, ଜାନିଥିନୁ, ତୁଇ ଗୋଟେ ଏନ୍ତା କଣ୍ଟେଣ୍ଟ କ୍ରିଏଟର ବନବୁ ବୋଲି।" ଇଟା ହଉଛେ କଣ୍ଟେଣ୍ଟ କ୍ରିଏଟରର ପାୱାର। ଆଉ କଣ୍ଟେଣ୍ଟ ଯେନ୍ ମାନେ କ୍ରିଏଟ କରୁଛ, କାହାର କଥା ଶୁନବାର ନାଇନ। ଦୁନିଆର ସବସେ ବଡ଼ା ରୋଗ, क्या कहेंगे लोग। ଲୋକ କାମ ହେ ଭାଇ, ତମେ ଦୁଇ ପଇସା କମେଇ କରି ଖାଇବ ବେଲେ ବି କହବେ, ଆର୍ ନି କମେଇ ଖାଇବ ବେଲେ ବି କହବେ। ଘରେ ବସିଥିଲେ ବୋଲବେ, "ଜୁଆନ ପିଲା ଦୁଇ ପଇସା କମେଇ କରି ଖାଇତା।" ପଇସା କମେଇ ଗଲେ ବୋଲବେ, "ପଇସା ହିଁ ମରି ଯାଉଛି।" ତ ଦୁନିଆର ଲୋକକେ ତମର ଫ୍ୟୁଚରର କିଛି ମତଲବ ନାଇନ। ତ ନିଜର ଫ୍ୟୁଚର ଲାଗି ମେହନତ କର୍ମା ଆର୍ ଏକ ଦିନ ସକ୍ସେସ୍ ହେଇକରି ଦେଖାମା। ବୋଲୋ ଜୟ ମା ସମଲେଶ୍ୱରୀ କି।